ଦେଖ ତ ରେ ମାଝି, ମତେ ବିହା ହେଇକରି ସେ କୁସନା ବେପାରୀର ସାଙ୍ଗେ ଲୁଡୁଙ୍ଗ ଢୁଡିଙ୍ଗ ହେଉଛେ। କାଣା ବୋଇଲୁ ରେ ରଇଖିଆ ବରୁଗିଆ? ଏ ମାଝି, ସେ କୁସନା ବେପାରୀ କାଣା କହୁଥିଲା? କୁସନା ବେପାରୀ ତୋର କାଣା ଲାଗ୍ସି? ଯଦର ବି ଆର୍ ଥରେ ଦେଖଲି ମାଝି। मेरे को जानता नहीं है। ହଇ ରେ, ଇ ବରୁଗିଆ ନା ରହି ନାଇଁ ହୁଏ, ମୋର୍ ବୁଆ ଯେନ୍ ଗଡୁ ଜୁଡ୍ କରିଦେଇଥିଲା, ମୁଇଁ ଧରିକରି ପଲାମି। ଏ, ଚାଲ୍ ଭାଗ, ହେଲେ ମୋହର ଗଡୁ ନାଇଁ ନେ। ବାଃ, ମୋହର ମାଝିକେ ସନ୍ଦେହ ଥି କହିଦେଲି ଯେ, ମାଝି ମତେ ଛାଡିକରି ପଲେଇ ଗଲା। ପଲା ରେ ମାଝି, ପଲା, ତୋର୍ ଲେଖା କେତେ ଦେଖିଛି। ହଏ ବସଲା, କେତେ ଖାଉଛୁ ମୁଲା, ମୁଇଁ କେନ୍ତା ବାଞ୍ଚମି ରେ, ତୋର୍ ନାନୀ ତ ଛାଡିକରି ପଲେଇ ଗଲା। ମୋର୍ ନାନୀ ତୁଇ ମଦ ପାଉଚ୍ ପିଇସୁ ବୋଲି ହେତିର୍ ଲାଗି ପଲେଇ ଗଲା। ବଢ଼ିଆ କାମ କଲା, ତୋର୍ ନାନୀ ପୁରା ଏକ ନମ୍ବର କାମ କଲା। ଖାଲି ମଦ ପାଉଚ୍ ଟେ ପିଇସି ବୋଲି ସେ କୁସନା ବେପାରୀର୍ ସାଙ୍ଗେ ଉଧଲିଆ ପଲେଇ ଗଲା। ଏ ମାଝି, ମୁଇଁ ତତେ ଅଭିଶାପ ଦଉଛେଁ, କୁସନା ବେପାରୀ ଯେତେ କମାଲେ ବି ନାଇଁ ଅଟୁ, ଆର୍ କୁସନା ବେପାରୀର୍ ମୁଡେ ପୁକ୍ ଫୁଟିକରି ମରି ଯାଉ। मोहर दादा भाई माने, वीडियो तो देखते हो, हम कितने परिश्रम से बनाते हैं, लेकिन चैनल को सब्सक्राइब नहीं करते।